ହରି ଶ୍ରୀ ହରି। ଆଚ୍ଛା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଉମା କାତ୍ୟାୟନୀ ଗୌରୀ ସୁତୀକ୍ଷ୍ଣ ବିନ୍ଧ୍ୟଗିରିବାସିନୀ ମର୍ଯ୍ୟାଦାଗିରି ଉତ୍ପରକ୍ତ ଚଣ୍ଡୀ ଶାକମ୍ଭରୀ ଶତଦଳ ନୟନୀ ନାୟିକା କୁଞ୍ଜ କକ୍ଷ୍ୟମ୍ବାହାର ବାଦ୍ୟରେଖା ଯାମିନୀ ଗଜଗାମିନୀ ଧୃତହସ୍ତା ମୟୂର ଚନ୍ଦ୍ରିକା ଶିଖା ମୁଖା ସିଂହ ବାହିନୀ ଗୋ। ତବ ପଦಂ ଭଜେ ସତତଂ ଭଜେହଂ ଭଜେ। ଜେନା ଗୋ ମାମୁ। ପିଲା ଗୋ, ମୁଇଁ ପହଲା କାହାକେ ଡାକଲେ ଶୁନବେ ବୋଲୁଛେଁ। ନାଇଁ ଗୋ ମାମୁ। ନା ଗୋ, ମାଙ୍କୁ ଡାକଲେ ଶୁନବେ? ପାରକେ ଫକ୍ ଫାକ୍, ଫକ୍ ଫାକ୍ ହେଇ ପଡ଼ବେ। ତମେ ହେନ୍ତା ବୋଲସନ୍, ଡାକଲେ ନି ଶୁନସନ୍ ଗୋ। ଏ ପହଲା ପଚରେଇ ଦେ, ପଚରେଇ ଦେ। ନା, ଶୁନବେ? ବୋଲ ନା। ଏ ବହୁ। କାଁ ବୋଇଲେ ଲୋ? ଏ, ଶୁନବେ ପରା ଲୋ। ଶୁନବେ? ହଁ। ହେନ୍ତା ଡାକମା ନାଇଁ କାଁ? ଟିକେ ଦେଖ ନା, ଭାବ। ସତେ ନା ନାନୀ? ଏ ମା ହେ ତାରି ନାରୀ ନା, ହେ ତାରି ନାନା। ଆରେ ହେ ତାରି ନାରୀ ନା, ହେ ତାରି ନାନା, ତାରି ନାରୀ ନା, ହେ ତାରି ନାନା। ଆରେ ହେ ତାରି ନାରୀ, ତାରି ନାରୀ ନାନା। ଆରେ ହେ ତାରି ନାରୀ, ତାରି ନାରୀ ନାନା। ଆରେ ହେ ତାରି ନାରୀ, ତାରି ନାରୀ ନାନା, ତାରି ନାରୀ, ତାରି ନା। ଏ ମା ହେ ତାରି ନାରୀ ନା, ତାରି ନାରୀ ନାନା, ତାରି ନାନା, ତାରି ନାନା, ତାରି ନାନା ଗୋ। ମାତ୍ର ଆର୍ଯ୍ୟ ପଥେ ଉଡ଼ୁବାନା କର କରୁଣା। ମାଗୋ ସୃଷ୍ଟି ଆଦରୁ ମାତର ସମ୍ଭୂତ। ଆର୍ ଶୂନ୍ୟ ଶୂନ୍ୟ ମହାଶୂନ୍ୟ ତ ବାସ, ଶୂନ୍ୟ ତ ବାସ, ଶୂନ୍ୟ ତ ବାସ। ଆର୍ ବିକଟାଳ ରୂପ ତ ଭୟଙ୍କରୀ। ଆର୍ ବିକଟାଳ ରୂପ ତୁ ଭୟଙ୍କରୀ। ଆର୍ ସୃଷ୍ଟିକାରିଣୀ ତୁ ପ୍ରଳୟଙ୍କରୀ, ମା ଦିବ୍ୟ ରୂପା ଯୋଗମାୟା। ମାଗୋ ସୁନେତ୍ରୀ ଅପୂର୍ଣ୍ଣା ଦେବୀ ଅନ୍ନପୂର୍ଣ୍ଣା ଭଗବତୀ, ଭଗବତୀ, ଭଗବତୀ ଗୋ। ଭବେ ଉଡ଼ା ତୋର ବିଜୟ ବାନା ଭଗବତୀ ଗୋ। ଆର୍ ତୁ କଲେ କରୁଣା, ମାଗୋ ମୋର୍ କିଛି ନାଇଁ ଉଣା। ଆର୍ ତୁ କଲେ କରୁଣା, ମାଗୋ ମୋର୍ କିଛି ନାଇଁ ଉଣା। ମହାଦେବ ବାବା ହେ। ମା ଭବାନୀ ମୋର୍ ମା ଗୋ। ଏ ମୁଇଁ ତ ନୃତ୍ୟ କରି ଏ ସଭା। ହେଲେ ନନି ଲୋ, ମହାପ୍ରଭୁ ଆମର୍ ଡାକ୍ ଶୁନଲେ କି ନାଇଁ ବୋଲୁଛେଁ। ହେଥିର୍ ଲାଗି ତ ମତେ ଚିନ୍ତା ପଶିଛେ ଲୋ। ସତେ, କେତେବେଲୁ ଲୋ ନନି? ପନେ ଛାଡ଼େ ହେଲାନ ଗା। କେନ୍ତା ଲାଗୁଛେ? ଆଉଲ ତାଉଲ ଢ ବି କଲା ଯାଉଛେ ଲୋ ବହୁ। ଆର୍ କେନ୍ତା ଲାଗୁଛେ? ରିମ ରିମିଆ ଝାଲ ବି ଦେଇଦେଲାନ ମତେ। ଝାଲ ବି ଦେଇ ଦଉଛେ। ସତେ। ହେଲେ ନନି ଲୋ, ଗୁଟେ କଥା ଲୋ ଭୁବନେଶ୍ୱର ବା ପ୍ରଥମରେ। କାଁ କଥା ଲୋ? କାଣା ଜାନିଛ? ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ଆଚ୍ଛା, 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 ଆଚ୍ଛା। ଜନନୀ ଏବଂ ଜନ୍ମଭୂମି, ସର୍ବପ୍ରଥମରେ ଅଛନ୍ତି ଜନନୀ। ସତେ। ତାପରେ ଯାଇକରି ଜନ୍ମଭୂମି। ଆମର ଜନନୀ ଏବଂ ଜନ୍ମଭୂମି ସନ୍ତୁଷ୍ଟ ହୋଇଥିବା ଦ୍ୱାରା ସର୍ବଦେବା ଦେବୀ ଶାନ୍ତି ହୋଇ ରହିଥାନ୍ତି। ଖାଲି ମୁଇଁ ଅଶାନ୍ତି ହେସି। ତୋତେ ଶାନ୍ତି କରବାର୍ ଲାଗି ବାବା ମାନେ ଆଇଛନ୍। ହେଁ? ଏ ଚଷମା ବାଲା। ହଁ, ତତେ ନି କରବାର୍, କାହାକେ କରବେ? ଡେଲି କରୁଥିବେ। ନନି ଲୋ, ସତେ ରେ ବନି, ଯେନ୍ତା କଥାରେ ନାଇଁ କହେସନ୍ କାଁ? କାଁ ବୋଲି କରି? ମାର ମମତା ପଣତ ଛାଇ, ଆର୍ ଦୁଃଖ ସୁଖ ଦୁନିଆର ଆସରା ସେହି। ଆଚ୍ଛା, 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 ଆଚ୍ଛା। ତେଣୁ କରି କେନ୍ତା କର୍ମା ବୋଲୁଛେ? ହେଥିର୍ ଲାଗି ତାର କହୁଛେ, ସେଇ ମାଙ୍କର ଚରଣାରବିନ୍ଦରେ ଆମେ ସମର୍ପଣ ହେଇକି ଡାକଲେ ଶୁନବା ଲେଖା ଲାଗୁଛେ। ସତେ। ନନି ଲୋ, ହେନ୍ତା ହେଲେ ଡାକମା ନାଇଁ କାଁ? ସତେ ଗୋ ପିଲା, ତେଣୁ କରି ସେ ମାଙ୍କୁ ଟିକେ ଭାବ ଭକ୍ତିରେ ଆଶା ଭରସା କିମ୍ବା ପ୍ରୀତିରେ ତାପରେ ଲଗେଇକି ଡାକଲେ ମହାପ୍ରଭୁ ଶୁନବେ। ଭକ୍ତିରେ ଗୋ ଶୁନବେ। ଶୁନବେ ତ? ସତେ ଶୁନବେ ନାଇଁ କାଁ? ସତେ ନନି। ଆର୍ ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ମାମୁଁ ଗୋ, ଆର୍ ବର୍ଣ୍ଣି ନ ପାରିଲେ ବ୍ରହ୍ମା, ଆର୍ ତୋହରି ଅଟେ ମହିମା। ଆର୍ ବର୍ଣ୍ଣି ନ ପାରିଲେ ବ୍ରହ୍ମା, ତୋହରି ଅଟେ ମହିମା। ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ମାମୁଁ ଗୋ, ହେନ୍ତା ଡାକମା ନାଇଁ କାଁ ଗୋ ପିଲା? ସତେ ଡାକମା ତ। ଆର୍ ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ଆର୍ ବର୍ଣ୍ଣି ନ ପାରିଲେ ବ୍ରହ୍ମା, ବର୍ଣ୍ଣି ନ ପାରିଲେ ବ୍ରହ୍ମା। ପାରିଲେ ବ୍ରହ୍ମା, ତୋରି ଅଟେ ମହିମା, ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ହେଲେ ନନୀ ଲୋ, ହେଲେ ଗୁଟେ କଥା ହେଇଛେ। କାଣା ହେଇଛେ ଜାନିଛ? ଆର୍ ମୁଇଁ ଅଜ୍ଞାନ ବାଳକ, ମାଗୋ ନାକି ମୋର୍ ବୁଦ୍ଧି ବିବେକ, ମା ନାକି ମୋର୍ ବୁଦ୍ଧି ବିବେକ। ଆର୍ ମୁଇଁ ଅଜ୍ଞାନ ବାଳକ, ମାଗୋ ନାକି ମୋର୍ ବୁଦ୍ଧି ବିବେକ, ମା ନାକି ମୋର୍ ବୁଦ୍ଧି ବିବେକ। ଆର୍ କି ଚିନ୍ତେ ସୁଦୟା ବହିପାରେ କର କରୁଣା। ଆର୍ କି ଚିନ୍ତେ ସୁଦୟା ବହିପାରେ କର କରୁଣା, ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ହେଲେ ମାମୁଁ ଗୋ, ହେଲେ ଗୁଟେ କଥା ହେଇଛେ ଗୋ ପିଲା। ତ୍ରେତୟା ଯୁଗରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? କହିଦଉଛେ ଗୋ ପିଲା। ଆର୍ ତ୍ରେତୟା ଯୁଗରେ ରାମ, ମାଗୋ ସୁମରିଲେ ତୁମ ନାମ, ମା ସୁମରିଲେ ତୁମ ନାମ। ଆର୍ ତ୍ରେତୟା ଯୁଗରେ ରାମ, ମାଗୋ ସୁମରିଲେ ତୁମ ନାମ, ମା ସୁମରିଲେ ତୁମ ନାମ। ଆର୍ ଆକୁଲେ ଡାକୁଛି ବାରେ, ଆକୁଲେ ଡାକୁଛି ବାରେ। ଆର୍ ଆକୁଲେ ଡାକୁଛି ବାରେ, କର ଗୋ କର କରୁଣା, ଜଗତ ଜନନୀ ମାଗୋ ଅନ୍ନପୂର୍ଣ୍ଣା। ହେଲେ ମାମୁଁ ଗୋ, ଆଗୋ ପିଲା, ମହାପୁରୁଷ ଶୁନିଛନ୍ କି ନାଇଁ ବୋଲୁଛେ? ମହାପୁରୁ ଆର୍ କାଣାକେ ଶୁନବାର, ଡୁକ୍ ଦେଖୁଛେ ଆଜି। ହେନ୍ତା ନାଇଁ ସେ ଗୋ ପିଲା, ମହାପୁରୁଙ୍କୁ ହେନ୍ତା କରି ଡାକିକରି ସକାଲ ପାଇ ଗଲେ ବି ମହାପୁରୁ ନାଇଁ ଶୁନନ୍। ହେଲେ ଆମେ ଘରକେ ଯାଉଛୁଁ ଗୋ ପିଲା। ଘରକେ ଯିବା ନା? ଯିମୁ ନା ମା, ଦାଦା, ଯାଉଛେ ନା ଗୋ। ସତେ? ହଏ ଗୋ ପିଲା, କେନ୍ତା କରମୁ ବୋଲୁଛେ? କେନ୍ତା କରମୁ ବୋଲଛ? ଯେ ଯିବାଟା ଯିବ। ହଏ ଗୋ ପିଲା। ସେଟା। ସେଟା। ସେଟା ବୋଲେ। ସେଟା ବୋଲେ କେନ୍ତା ଗୋ? ଏ ମା, ଟିକେ ରୋଷେଇ ବସେଇ କରି। ସତେ? ରୋଷେଇ ବସେଇ ନା ଶୁନବେ। ନାହେଲେ ଉମଲେ ଉମଲେ ନି। ଜେର ତ, ହେଲେ ନନି ଲୋ, ମହାପୁରୁ ମାନଙ୍କୁ ଭାବ ଭକ୍ତିରେ ଡାକସନ୍, ମହାପୁରୁ ମାନଙ୍କୁ ସ୍ନେହ ଶ୍ରଦ୍ଧା ଲଗେଇ ଡାକସନ୍, ମହାପୁରୁ ମାନଙ୍କୁ ମନ ଭକ୍ତି, ମନ ପ୍ରାଣ ସବୁ, ପିଣ୍ଡ ପ୍ରାଣ ସବୁ ସମର୍ପି କରି କରି ଡାକସନ୍। ହେଲେ ମହାପୁରୁ ମାନଙ୍କୁ ରୋଷେଇ ବସେଇ ଡାକସନ୍। କେଡ଼େ ଉତ୍ପାତ ମରି ଯାଉଛ ନାଇଁ କାଁ ବା? ବୋଲେ କେନ୍ତା କରି ଡାକଲେ ଶୁନବେ ବୋଲୁଛେ? ଟିକେ ଓଇ ଡାକଲେ ଶୁନବେ, ଦେଖବ, ସିଓର ଶୁନବେ, ଫିକି ହେବେ ତାର, ଫକ୍ ଫକ୍ ଫିକି ହେବେ। ବୋଲେ ଟିକେ ଭାବ ଭକ୍ତି ଲଗେଇ ଡାକଲେ ଶୁନବେ। ହଏ, ନା କର ନା। ସତରେ ନନୀ, ବୋଲେ ହେନ୍ତା ଡାକମା ନାଇଁ କାଁ? ହଏ। ସତେ ଡାକମା ତ, ହେଲେ କେନ୍ତା ପ୍ରକାର ଡାକମା ବୋଲୁଛେ? ଟିକେ ଓଇ ଡାକଲେ ଶୁନବେ ଲେଖା ଲାଗୁଛେ। ସତେ କାଁ? ହଏ, ନା ଗୋ ମାମୁଁ। କାଇଁ ଗଲ ଗୋ? ତମର ଭାଞ୍ଜି ଏକଲା ହେଲା ଇଆଡ଼େ। ମାମୁଁ ଗୋ, ହେନ୍ତା ଡାକମା ନାଇଁ କାଁ ଗୋ ପିଲା? ସତେ ଡାକମା। ଆରେ ମା ଗୋ। ମୋର ବା ଗୋ। ଗୋ, ମହାପ୍ରଭୁଙ୍କୁ ଡାକ, ଡାକ, ଡାକ। ପାର୍ବତୀ ଆର୍ ବା ବୋଲେ ଶିବ କାଇଁ? ହେନ୍ତା ନାଇଁ ସେ। ହେନ୍ତା ନାଇଁ ସେ ନନୀ। ଆରେ ମା ଗୋ, ମୋରେ ମା ଗୋ। ମା ଗୋ ମୋର୍ ଜଗତ ଜନନୀ। ଆରେ ମା ଗୋ, ମୋର୍ ମା ଗୋ। ମା ଗୋ ମୋର୍ ସିଂହ ବାହିନୀ। ମତେ ଛତରୁଡ଼େଇ ରଖିଥିବୁ ଗୋ। ମା ତୋର ଆଶେ ପାଶେ ମତେ ରଖିଥିବୁ ଗୋ, ମତେ ଛତରୁଡ଼େଇ ରଖିଥିବୁ ଗୋ, ମା ତୋର ଆଶେ ପାଶେ ମତେ ରଖିଥିବୁ ଗୋ, ତୋତେ ଇଷ୍ଟ ଦେବୀ ବରି ଅଛେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋରେ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ସିଂହ ବାହିନୀ। ହେଲେ ମାମୁଁ ଗୋ, ହେନ୍ତା ନାଇଁ ସେ ଗୋ ପିଲା। ଆଇଲା ବେଲକେ ଟିକେ ନାଇଁ ଆନି ଗନି ତମକୁ ତ, ହେଥିର୍ ଲାଗି ଏନ୍ତା ହଉଛି। ଜାନିଛ କି ନାଇଁ? ହେଲେ ସେ ମାଙ୍କର ଆଶା ଭରସା, ତାଙ୍କର ଶ୍ରଦ୍ଧା କେନ୍ତିରେ ଥିସି ଜାନିଛ? କହିଦଉଛେ ଗୋ ପିଲା। ଆର୍ ମନ୍ଦାର ମାଲେ ମାଘେ ସୁଖୁସି, କୁହୁଲା କାଇ ଥିସୁ ବସି, ଭକତର ଭାବେ ଯାଏ ସୁରସି, ମାଗୋ ମୋର୍ ଜଗତ ଜନନୀ। ପୂଜା ତୋତେ ଦେମି ମୁଇଁ, ନାଇଁ ପାରୁଛେଁ ଗୋ ମୁଇଁ ଜାନି, ଡାକି ଡାକି ତୋତେ ଥକି ଗନି, ଆଖି ଝରୁଛେ ମୋର୍ ଆଖିର୍ ପାନି। ମତେ କୁଡ଼େ ଆଣି ତୁଇ ନାଇଁ ଦେବୁ ଗୋ, ମତେ ଛୁଆ ବୋଲି ମତେ ଭାବିଥିବୁ ଗୋ, ମତେ କୁଡ଼େ ଆଣି ତୁଇ ନାଇଁ ଦେବୁ ଗୋ, ମତେ ଛୁଆ ବୋଲି ମତେ ଭାବିଥିବୁ ଗୋ, ତୋତେ ସିନ୍ଦୁର ନଡ଼ିଆ ଦେମି ଗୋ ଆନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋରେ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ସିଂହ ବାହିନୀ। ନନି ଲୋ। ଇହାଦେ ମହାପ୍ରଭୁ ଶୁନଲେ କେନେ ଯେ ପଚର। ଏନ୍ତା ଯେତେବେଳେ ଆମେ ଶୁଣା, ନାଇଁ, ନାଇଁ। ଆମେ ଆଜୁ ଯିମୁ ନା ମା। ଓଇ, ତୁମରା। ତାକର ତାକର ଚେପା କଲେ, ଆମ ଠାନେ ଚେପା କଲେ କାଁ ହେବା? ହେଲେ ମାମୁଁ ଗୋ, ଶୁନଲେ କେନେ ବୋଲୁଛେଁ। ଶୁନବା ଟା ଶୁନବେ। ହଏ ଗୋ ପିଲା। ଟିକେ ଭାବ ଭକ୍ତି ଆର୍ ଟିକେ ମନ ଧ୍ୟାନ ଦେଇକି ଡାକ। ହେନ୍ତା ନାଇଁ ସେ। ଏନ୍ତା ଡାକି ଡାକି କରି ସକାଲ ପାଇଲେ ବି, ଅଥା ହେଇଗଲେ ବି, ମହାପ୍ରଭୁ ନାଇଁ ଶୁନନ୍, ହେଲେ ଆମେ ଘରକେ ଯାଉଛୁଁ ଗୋ ପିଲା। ଘରକେ? ହଁ। ଯିମା ନା, ଯା, ଯା, ପୁତା, ଯା। ଯା। ଚାଲ ଲୋ ମୋର ଗେହ୍ଲେ ବନି। ହଇଲ। ତୋର ଲେଞ୍ଜ ବି ଛିଡ଼େଇ ଦେମି। ମତେ ଗଲା ଗଲା ବେଲେ, ଗଲା ଗଲା ବେଲେ, ଗଲା ଗଲା ବେଲେ, ପଛ ଆଡୁ ନି ଦେଖଲେ ନି ଭଲ୍ ଲାଗେ। କାଣା ଯେ? କେନ୍ତା ବୋଲେ? ହଁ। ପଛ ଆଡୁ ମତେ ଅନ୍ ଲାଗ୍ସି। ଆର୍ ଆଗ ଆଡୁ ଡାକଲେ? ଆଗ ଆଡିଆ ଟିକେ ଲାଜେ ହେସି। ତତେ ଲାଜ ନା? ଦେଖିଆ। ସତେ ବୋଲ। କାଁ ବୋଲୁଥିଲ କହ, ଆମେ ଯିମୁ ନ। ଯିବା ତ ଯିବ। ହଏ ଗୋ। ତମର ବହୁ ଘରକେ ଟିକେ କହିଦେବ ଯ। ମତେ କହ, ମୁଇଁ ଘରର ମାଲ କେନ୍ ହେ? ୱା, ତମେ ଘରର ମାଲ, ମାଲ, ମାଲ କେନ୍? ହଏ। ନା ଗୋ, ମୋର ଭଗଡ଼ା ଦେମି। ସତେ କେଁ? ଚାଲ ଲୋ ବହୁ ଲୋ, ବହୁ। ବହୁ। ଏ ବହୁ। କଣ ହସି ରେ? ବହୁ। ମୁଇଁ ବହୁ, ଏତିକି ବହୁ। ଆରେ, ତୁଇ ବହୁ ବୋଇଲେ ମୁଇଁ ବହୁ ନାଇଁ ବୋଲେ? ହଏ। ବହୁ। ଏ ବହୁ। ଚାଲ ଲୋ ବହୁ ଲୋ, ବହୁ। କାଁ ହେଲା ଲୋ ନାନୀ? ଭାଇଲୋ, ଏ ମନେ ପରେ ମାମୁଁର ଘର କାମ ନାଇଁ ନ। କାନେ ଅଛି? ତ ମନେ ପରେ ମାମୁଁର ଘର କେତେ କଥାବାର୍ତ୍ତା ଅଛେ ଲୋ ମୋର ସୁନା, ମୋର ଗେହ୍ଲେଇ, ମୋର ମାର୍କୁ ମାଜୁ, ହଗରି ମୁନା ଲୋ। ବୋଲେ ମାମୁଁ ଘର କାମ ଠାନେ ଅଛି। ହଁ, ବୋଲୋ, ଏତ୍କି ନିଶ ରାତିରେ ମାମୁଁ ଘର ଅଛନ୍ ମୁନଷ ପିଲାଟେ, ମୁଇଁ ହଉଛେଁ ବହୁ ବାସନ ଟୁକେଲଟେ। କାଁ କାମ କବାର ପଡଲା ବୋଲୁଛେଁ? ପଚରାଲେ କହେବେ ଯେ। ପଚରାଲେ କହେବେ। ମାମୁଁ ଘରକେ ତ ମତେ ବଡ଼ା ଡର ଲାଗ୍ସି। ପଚରାଲେ କହେବେ ଯେ। ପଚରାଲେ କହେବେ। ସତେ। ନା ଗୋ, ମୋର ଗେହ୍ଲେ ମାମୁଁ ଗୋ। ମୋର ଗେହ୍ଲେ। ପିଲା ଗୋ, ମନେ ତୁମର କାଁ କଥାବାର୍ତ୍ତା ଅଛେ ବୋଲୁଛେଁ? କାହିଁ ଥିଲ ଆର୍ କାହିଁ ଯାଉଛ ବୋଲଛେ? କାହିଁ ଆସିଥିନୁ? ମାମୁଁ ଗୋ, ମହାପ୍ରଭୁଙ୍କୁ ଦର୍ଶନ କରି ଆଇଥିନୁ। ଆଉ ଆର୍ ଗୁଟେ କଥା, ଯେଉଁ ଶିଶୁପୁତ୍ର କିମ୍ବା ଶିଶୁପୁତ୍ରୀଙ୍କର ତାଙ୍କର ବାର୍ଥଡେ ଉପଲକ୍ଷେ ଆମର ହାଇରେଦିନ ମିକ୍ସଚର ଡାଉନ ଆସିଛନ୍, ତାଙ୍କର ବି ମନସ୍କାମନା ପୂର୍ଣ୍ଣ କରବାର୍ ଲାଗି, ତେଣୁ କରି ଆମେ ଆସିଥିନୁ ଗୋ ପିଲା। ଯେ କାଁ କରବ ଗୋ ମାମୁଁ, କିଛି ନାଇଁ ଦେଲେ ମହାପ୍ରଭୁ ଆଜି। କାଣା ଦେବେ ରେ ମା, ସବୁ ତ ମୋର୍ ମାର୍ସା ଧରିକି ବଇଛନ୍। ସତେ, ଯେ କାଁଥି ଲାଗି ଡାକଲ ବୋଲୁଛି? ଯିବା ତ ଯିବା। ହଏ ଗୋ ପିଲା। ସେଟା ସୁଟି। ସେଟା ବୋଇଲେ? ସେଟା ସୁଟି। କାଣା ଗୋ ପିଲା? ସେଟା ସୁଟି ବୋଇଲେ ନି ଜାନଲ? ନାଇଁ ଗୋ। ସେଟା ବୋଇଲେ ତମର ନାଁ। ନା। ହଁ। ତାପରେ? ସୁଟି ବୋଇଲେ ନି ବୁଝଲ? ନାଇଁ। ତମର ଗାଁ। ବୋଇଲେ କହବାକେ ପଡବା। ମତେ ତ ମାମୁଁ ଗୋ, ଇ ଲୋକ ବାକକୁ ଦେଖିକରି କେନ୍ତା ଯେ ବୁଡ଼ା ଡର ଲାଗୁଛି। ତମର ମନେ ମନେ ଡରବା, ମୁଇଁ ଥାଉଁ ଥାଉଁ। ଯେ ମାମୁଁ ଗୋ। କିଛି ନାଇଁ, ମୋରଟା ଦେଖୁଛ କି ନାଇଁ? ଯେ ରତ। ବୁଝାଲି। ଯେ ଗୁଟେ କଥା ଗୋ ପିଲା, ହଁ। ତମକୁ ଯଦି ମୋର ନାଁ ଗାଁ ଯଦି କହିଦେମି ବୋଇଲେ ନେଇ ଛାଡ଼ବ? ହଁ, ହଁ, ହଁ। କେନ୍ କୋନି ଛାଡ଼ବ କହ? ହେ, ତଥାପି ଆମ ବାରିଆଡ଼େ ତକ ନେଇ ଛାଡ଼ମି। ବାରିଆଡ଼େ ତକ ନେଇ ଛାଡ଼ବ? ଆର୍ କାଁ କରବ? ଆର୍ ବାରିଆଡ଼େ ନେଇକିରି ହେନେ ବସେଇ ଦେମି। ବୋଇଲେ କହବାକେ ପଡ଼ବା। ହେନ୍ତା ହେଲେ କହିଦଉଛି, ମାମୁଁ ଗୋ, ତୁମର ମନ ଧ୍ୟାନ ଦେଇକରି ଶୁନ ତ ଗୋ ପିଲା। ହଁ, ହଁ, ହଁ। ସତେ କହିଦଉଛେ। ହଏ। ଶୁନବ? ହଁ, ହଁ। ମାମୁଁ ଗୋ, ଗୁଟ ଗୁଟ କରି ବୁଝାଇକି କହିଦେବେ, ଚିନ୍ତା ନାଇଁ କର, ସବୁ ଯେ ଶୁଣୁଥ, ତମର ଖାତା ଡଟ ରଖିଛ ବୋଇଲେ ରଖିଥ। ସତେ ମାମୁଁ ତାହେଲେ କହିଦଉଛେ। ଆର୍ ହଏ ହଏ ଗୋ ମାମୁଁ ମୋର, ନେଇ ଛାଡ଼ କଡ଼େ ଦୂର ଦେମୁ ଗୋ, କହି ଦେମୁ ଗୋ ନା ମୋର। ମାମୁଁ ଗୋ। କହିଦଉଛେଁ ଗୋ ପିଲା, ତୁମର ମନ ଧ୍ୟାନ ଦେଇକରି ଶୁନ ତ, ଜାନିଛ କି ନାଇଁ? ନା ଗୋ ମାମୁଁ। ଆରେ ହଏ ହଏ ଗୋ ମାମୁଁ ମୋର, ନେଇଛର କଡ଼େ ଦୂର ଦେମୁ ଗୋ, କହି ଦେମୁ ଗୋ ନା ମୋର। ହେବା କି ନାଇଁ ଗୋ ପିଲା? ସତେ ହେନ୍ତା ଯିମା ରେ କାଁ? ଆର୍ ହଏ ହଏ ଗୋ ମାମୁଁ ମୋର, ନେଇଛର କଡ଼େ ଦୂର ଦେମୁ ଗୋ, କହି ଦେମୁ ଗୋ ନା ମୋର। ଆର୍ ହଏ ହଏ ଗୋ ମାମୁଁ ମୋର, ନେଇଛର କଡ଼େ ଦୂର ଦେମୁ ଗୋ, କହି ଦେମୁ ଗୋ ନା ମୋର। ଆର୍ ନା କହିଦେ ବୋଲି କରୁଅଛ ହରବର। ହେଲେ ବବୁଆ ସେନ ବୋଲି ମାମୁଁ ଲାଗେ ଡର ଡର। ଆର୍ ନା କହିଦେ ବୋଲି କରୁଅଛ ହରବର। ଆର୍ ବବୁଆ ସେନ ବୋଲି ମାମୁଁ ଲାଗେ ଡର ଡର। ଆର୍ ମୋର ନା ଯଦି ମାମୁଁ ଜାନିଥ, ଅରକ ପଦରେ ଆମରି ଘର। ଆର୍ ହଏ ହଏ ଗୋ ମାମୁଁ ମୋର, ନେଇଛର କଡ଼େ ଦୂର ଦେମୁ ଗୋ, କହି ଦେମୁ ଗୋ ନା ମୋର। ଦେଖୁଛୁ, ମତେ ବେଲେ ଆଖି ଫୁଟା। ନା, ପତ୍ର ତୋର କେଡ଼େ ଉପରେ ମରି ଯାଉଛୁ, ଦେଖ ତ ଦେଖ ଭାଇ। ମାମୁଁ ଗୋ, ତମକୁ ମୁଇଁ ନା କହବାଟା କହୁଛି ଗୋ ପିଲା, ହେଲେ କାଁଥି ଲାଗି ମତେ ବଡ଼ା ଡର ଲାଗୁଛେ ଜାନିଛ? କହିଦଉଛେ, ସତ୍ୟ ଗୋ ମାମୁଁ, ଆର୍ କଲି କସି ମାମୁଁ, ମୁଇଁ ଉଦିଆ ତରା। ଆର୍ ଇ ଗାଁର ରସା ପିଲେ ହେଉଛନ୍ ଗୋ ମୋର୍ ତରା ତରା। ଆର୍ ନାଇଁ କର ମାମୁଁ ଗୋ ତୁମେ ନଖରା। ଆର୍ ନେଇ ଛାଡ଼ ଖାଇବ ଦେମୁ ଆମେ ଗୁଚୁରା। ଆର୍ ଥାନା କନ୍ଧମାଳ ଜିଲ୍ଲା ବୌଦ୍ଧ ସହର। ମୋର୍ ପଞ୍ଚାୟତ ଲମ୍ବସରୀ ହେବ ଆମର ଘର। ଆର୍ ଥାନା କଣ୍ଟାମାଲ ଜିଲ୍ଲା ବୌଦ୍ଧ ସହର। ମୋର୍ ପଞ୍ଚାୟତ ଲମ୍ବସରୀ ହେବ ଆମର ଘର। ଇ ଗୀତ ପଦେ ଲେଖି ଅଛନ୍ ମାମୁଁ ଗୋ, କଷ୍ଟ ବୋଲି ଗୋ ନା ତାଙ୍କର। ଆର୍ ହଏ ହଏ ଗୋ ମାମୁଁ ମୋର, ନେଇ ତ କଡ଼େ ଦୂର ଦେମୁ ଗୋ, କହି ଦେମୁ ଗୋ ନା ମୋର। ହେଲେ ହେଲେ ମାମୁଁ ଗୋ, ଇହାଦେ ହେଲା କିନି ଗୋ ପିଲା? ମୋର୍ ନାଁ ହଉଛେ ଜ୍ୟୋତି, ମୋର୍ ଗାଁ ହଉଛେ ଅରଖପଦର, ମୋର୍ ଡିଷ୍ଟ୍ରିକ୍ଟ ହଉଛେ ବୌଦ୍ଧ, ମୋର୍ ପଞ୍ଚାୟତ ହଉଛେ ଲମ୍ବସରୀ। ଆର୍ ଛିନା ଛକା ଦେଖି ଆସବ ବୋଲି ଗୋ ପିଲା, କହିଦେମୁ ତମକୁ ସରମରି। ଯେ କେଭେ ନାଇଁ ପାର, ତମେ ଭୁଲି ଜାନିଛ କି ନାଇଁ? ମାମୁଁ ଗୋ, ହେ ଲମସରୀକେ ବୁଲି ଆବ, ନସରୀକେ। ଲମଛେଲି? ଲମଛେଲି ବୋଲି ରହିଛେ, ନସରୀ ବୋଲଛେ। ନସରୀକେ? ନସରୀକେ ଯିବି? ହଏ ଗୋ ପିଲା। ବା ଗୋ, ଯିବାଟା। ହଁ, ହଁ। ଲମ୍ବସରୀ ବୋଇଲେ ରେ। ଭୁଲା ଲାଗନି ବୋଲଛେ। ମଟିଆ ମୁଡ଼ା, ମଟିଆ ମୁଡ଼ା ଲମସରୀ ଅଛେ। ହଁ, ଠିକ୍। ହେଲେ ମାମୁଁ ଗୋ, ମୋର୍ ମାମୁଁ ଏକା ଠିକ୍ ଜାନିଛନ୍, ଏରିଆ ଖାଇ ଦେଇଛନ୍ କି ନାଇଁ? କାଁ କରବୁ? ହେଥିଲାଗି। ହେ କୁଲିଆ ପାଲି ଭାଟି। ହଏ ଗୋ ପିଲା, ଜାନିଛନ୍ ଯେ ବରଗାଁ ବୋଇଲେ ତାକର୍ ରେକର୍ଡ ଅଛେ ସେନେ। ମାମୁଁ ଗୋ। ପିଲାରେ ମୋର୍ ବଜନ ତାଙ୍କ ନା କହିଲେ ହେଲା କି ନାଇଁ ଗୋ? ହେଲା ବୋଲଛ? ହଁ। ହଁ, ହେବାଟା ହେଲା ବି, ଇଟା ବି ଯେ। ହଁ। ଯେ ମୋର ମନ ନାଇଁ। କେନ୍ତା ସେ? ମତେ ଇନୋଟା ଟିକେ ଦରକାର। ଦେଖୁଛି, ରହିଖା। ତାର କଥା ଫାଲେ ବେଲେ ଥୁତନା ଫାଲେ, ମା। କାଁ କରବୁ, ଥୁତନା ହେ, ବଲେ ମୋର୍ ଥୁତନା ହେ। ବଏଲେ ମାମୁଁ ଗୋ, ତମକୁ ଇନଟା କହବାକେ ପଡବା। ଏ ମା, ଇନଟା। ନା ତ ପତ୍ରାର ଥରେ ଯେ କହିଦେନି, ଫେର୍ ନା ହେଲା ଯେ ଇନଟା ବୋଲୁଛ। ହଁ। ଏବେ ଗୁଟେ ତାମାନେ ଗୁଟେ ତମେ ସର୍ତଟେ କର। ହଁ, ହଁ। ଯଦି କହିଦେମି ବଏଲେ, ନାଇଁ ଛାଡ଼ବ। ଦେଖ ମା, ଚେଷ୍ଟା କରମି, ଚେଷ୍ଟା କରମି। ସତେ, ହେନ୍ତା ହେଲେ କହିଦଉଛେଁ ଗୋ ପିଲା। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ମୋହର ନାମ ମା, ମୋହର ନାମ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲେ ମାମୁଁ ଗୋ, ତମର ମୁହଁ ତ କେନ୍ତା ଯେ ଅଲଗା ଆଡ଼େ ଖାଲି ହଉଛି। ହେଁ? ସତେ ଗୋ ପିଲା, ହେଲେ କାଣା ହେଇଛି ଜାନିଛ? ହେଲେ ରାଧା ବୋଲି କରି ମୋର। ଆଚ୍ଛା। ଆରେ ରାଧା ବୋଲି କରି ମୋର ନାମ ପ୍ରମାଣ ମା, ନାମ ପ୍ରମାଣ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ଆଚ୍ଛା। ମାମୁଁ ଗୋ, ହଗୋ ପିଲା, ହେନ୍ତା ହେଲେ କହିଦଉଛେଁ। ତୁମର ମନ ଧ୍ୟାନ ଦେଇକରି ଶୁଣ ତ, ସତ୍ୟ ଗୋ ମାମୁଁ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ଶୁଣ, ଶୁଣ, ସୁଜ୍ଞ ଜନ। ମୋହର ନାମ ମା, ମୋହର ନାମ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ରାଧା ବୋଲି କରି ମୋର, ଏ ମା, ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ? ଗୁଟେ କଥା ହେଇଛେ ଗୋ ପିଲା, ତୁମର ମନ ଧ୍ୟାନ ଦେଇକରି ଶୁଣୁଥ, ମୁଇଁ କହିଦଉଛେଁ। ହେଲେ ମାମୁଁ ଗୋ, ଆର୍ ରା ଅକ୍ଷର ଜୀବ ଜାଣ ଗୋ। ଘା ଅକ୍ଷର ପରମ। ରା ଅକ୍ଷର ଜୀବ ଜାଣ ମା। ଘା ଅକ୍ଷର ପରମ। ତେଣୁ କରି ଗୋ ପିଲା, ଇନେ ଗୁଟେ କଥାଟେ ଅଛି। କାଣା ଗୋ? କାଣା ଅଛି ଜାନିଛ? ରା ଅକ୍ଷର ଯଦି ଜୀବ ହୁଏ, ଆଚ୍ଛା। ତେଣୁ କରି ଧା ଅକ୍ଷରଟେ ବି ପରମ ହୁଏ। ବେଶ, ବେଶ। ନନି ଲୋ, ରା କିମ୍ବା ଧା, ଇ ଦୁଇ ଜଣ ହଉଛନ୍ତି ଜୀବ କିମ୍ବା ପରମ, କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ବି ସମ୍ପୂର୍ଣ୍ଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଦୁଇ ଜଣ କେବେ ବି କାହାର ବିନା କିଏ ଅଲଗା ହେଇକରି ନାଇଁ ରହିପାରନ୍। ହେନ୍ତା କେଁ? ଜାନିଛ କି ନାଇଁ? ତେଣୁ କରି ଗୋ ମାମୁଁ, ଇଟା କେନ୍ ପୁରାଣରେ ପାଇବ ଜାନିଛ? କହିଦଉଛି, ନୃସିଂହ ପୁରାଣେ ହା। ନୃସିଂହ ପୁରାଣେ ହା, ନୃସିଂହ ପୁରାଣେ ହା, ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ତେଣୁକରି ମାମୁଁ ଗୋ, ସେ ରାଧା ଦୁଇ ଅକ୍ଷର ଖାଲି ଜୀବ ପରମ ବୋଲିଦେଲେ ନାହିଁ। ସେମାନେ ଯଦି ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ଯଦି ସମ୍ପୂର୍ଣ୍ଣ ହେଲେ, ନୃସିଂହ ପୁରାଣରେ ଯଦି ପ୍ରମାଣ ଅଛି, ହେଲେ ସେ ରାଧା ଦୁଇ ଅକ୍ଷର ଜୀବ ପରମ ଦିନେ ଗୁଟେ ଶବ୍ଦରୁ ଜନ୍ମ ହେଇଥିଲେ। କେନ୍ ଶବ୍ଦରୁ ନା? କେନ୍ ଶବ୍ଦରୁ? ସେ ଶବ୍ଦର ନାମେ ତମକୁ ବୁଝେଇ କରି କହିଦଉଛି। ପୃଷ୍ଠାକେ ପୃଷ୍ଠା ଫାରି ଫାରି ବୁଝେଇ ଦେବ ମତେ ନି ଲାଗେ ନା। ହଁ, ହଁ, ହେଲେ ହୋଏ ଗୋ ପିଲା, ହେନ୍ତା ହେଲେ ମୁଇଁ ବୁଝେଇ କରି କହିଦଉଛି, ତୁମର ମନ ଧ୍ୟାନ ଦେଇ କରି ଶୁଣୁଥ। ଆରାଧନା ଶବ୍ଦ ଜାଣ ଗୋ। ଏ ରାଧା ବେନି କିଅର ଜନ୍ମ। ଆରାଧନା ଶବ୍ଦ ଜାଣ ମା। ଏ ରାଧା ବେନି କିଅର ଜନ୍ମ। ହେଲେ ମାମୁଁ ଗୋ, ଇନେ ଗୁଟେ ପଦଟିଏ ପ୍ରମାଣ ଅଛି। କାଁ ବୋଲିକରି ଅଛେ ଜାନିଛ? ମୁଇଁ କହୁଛେଁ, ତମେ ଖାଲି ଗୁଟକେ ଗୁଟ ଶୁନି ଚାଲ ଗୋ ପିଲା। କାଣା ହେଇଛେ ଜାନିଛ? ମୁନି ବଇଲେ ହେ ରାଜା ମନ ଦେଇ ଶୁଣ। ମୁନି ବଇଲେ ହେ ରାଜା ମନ ଦେଇ ଶୁଣ। ଆରାଧନା ଶବ୍ଦରୁ କେବଳ ରାଧା ନାମ ଦୁଇ ଅକ୍ଷରଟି ହେଲା ଜନ୍ମ। ଜାନିଛ କି ନାଇଁ ମାମୁଁ ଗୋ? ଆରାଧନା ଶବ୍ଦରୁ କେବଳ ରାଧା ନାମ ଦୁଇ ଅକ୍ଷର ବି ଜନ୍ମ ହେଇଛି। ଯଦି ଜନ୍ମ ହେଇଛି, ତେଣୁକରି ଇଟା କେନ୍ ପୁରାଣରେ ପାବ ଜାନିଛ? ନାଇଁ ଗୋ ମାମୁଁ, କହିଦଉଛି, ଆଗୋ ପିଲା, ଆରାଧନା ଶବ୍ଦ ଜାଣ ଗୋ। ଏ ରାଧା ବେନି କିଅର ଜନ୍ମ। ଚିତ୍ତ ବିନୋଦରେ ଏହା, ଚିତ୍ତ ବିନୋଦରେ ଏହା ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ହଁ, ହଁ। ହେଲେ ନନୀର, ସେମାନେ ଯଦି ଜୀବ ପରମ ହେଇକରି ଆରାଧନା ଶବ୍ଦରୁ ଯେତେବେଲେ ଜନ୍ମ ହେଇଛନ୍, ଇଟା ଗୁଟେ କଥା ଗଲା। ହେଲେ ଦିନେ ଫେର କାଣା ହେଇଥିଲା ଜାନିଛ? କହିଦଉଛେଁ। ଆର୍ ଜନନୀ ଜଠରେ ଜୀବ ଲୋ। ଏରା ଅକ୍ଷର ପାଇ ଭାବ। ଜନନୀ ଜଠରେ ଜୀବ ଲୋ। ଏରା ଅକ୍ଷର ପାଇ ଭାବ। ମାମୁଁ ଗୋ। ଗୁଟେ କଥା ହେଇଛେ ଗୋ ପିଲା। ହଁ, ହଁ। ଅନେକ ଆଜ୍ଞାମାନେ ଆସିକରି ଆଚ୍ଛା, ଆଚ୍ଛା, ଆଚ୍ଛା। କିଛି ଟଙ୍କା ପୁରସ୍କୃତ କରିଛନ୍ତି। ରାଧା କଳା କିମ୍ବା ଢୁଲିଆ କଳା କିମ୍ବା ଠେଟଲ କଳାର ସମ୍ମାନ ରକ୍ଷା କରି କରି କିଛି ଟଙ୍କା ପୁରସ୍କୃତ କରିଛନ୍ତି। ତାଙ୍କର ସର୍ବ ମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବୋଲ ନନ୍ଦୀ କବାର। ତାଙ୍କର ଘରର ସପରିବାର ଖୁସିରେ ରହିଥାନ୍ତୁ ବୋଲ ନନ୍ଦୀ କବାର। ତାଙ୍କର ଯୁଗ ଯୁଗରେ ଉନ୍ନତି ହୁଅନ୍ତୁ ବୋଲ ନନ୍ଦୀ କବାର। ତାଙ୍କର ଚଳାବାଟରେ ପୁଷ୍ପବୃଷ୍ଟି ହୁଅନ୍ତୁ ବୋଲ ନନ୍ଦୀ କବାର। ସେ ମା ଦକ୍ଷିଣକାଳୀ, ସୁରେଶ୍ୱରୀ, ଘଣ୍ଟଘୋଡ଼େଇ କିମ୍ବା ଭବାନୀ ତାଙ୍କର ଛତ୍ର ଛାୟା ତଲେ ସବୁବେଳେ ସୁଖରେ ରଖିଥାନ୍ତୁ ବୋଲ ନନ୍ଦୀ କବାର। ହେଲେ ମାମୁଁ ଗୋ, ଆଗୋ ପିଲା, ଖାଲି ଆମର ଆଜ୍ଞାମାନେ ଆଇସି, ଆର୍ ବି ଯେତେ ଦୂର ଦୂରାନ୍ତରରୁ ଦର୍ଶକ କିମ୍ବା ଦର୍ଶିକା, ମା ଭଉଣୀମାନେ, ଗୁରୁଜନମାନେ ଆସିଛନ୍, ତାଙ୍କର ବି ସର୍ବ ମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବୋଲ ନନ୍ଦୀ କବାର। ହେଲେ ଗୁଟେ କଥା ହେଇଛେ ଗୋ ପିଲା, ଆର୍ ଜନନୀ ଜଠରେ ଜୀବ ଗୋ, ହେଲେ ମାମୁଁ ଗୋ, ଆଗୋ ପିଲା, ଆର୍ ଜନନୀ ଜଠରେ ଜୀବ ଗୋ, ଏ ରାଗ ପାଇ ଭାବ। ଜନନୀ ଜଠରେ ଜୀବ ଗୋ, ଏରା ଅକ୍ଷର ପାଇ ଭାବ। ହେଲେ ମାମୁଁ ଗୋ, ଇନେ ଗୁଟେ ପଦଟିଏ ବି ପ୍ରମାଣ ଅଛି ଗୋ ପିଲା। କାଣା ଅଛି ଜାନିଛ? କହି ଦଉଛେଁ। ମାମୁଁ ଗୋ, ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ଜାନିଛ କି ନାଇଁ? ରାମ ନାମ ଜପିକିରି ସାତ ସମୁଦ୍ର ଡେଗି ଦେଇଥିଲା। ହଏ ଗୋ ପିଲା। ନଦୀ ଗୁଟେ ଡେଗବି, ରାମ ରାମ କରିବି। ନାଇଁ, ହଁ, ସେଟା ହେଇପାରବା। ରାମ ନାମ ଶବ୍ଦ ଯଦି ଉଚ୍ଚାରଣ କରବା ବଏଲେ ଗୋ ପିଲା, ପାରି ହେଇଯିବ, ଜାନିଛ କି ନାଇଁ? ପାପି ଯେ ଠାକି ଯେତେ ରାମ ନାମ ଧଇଲେ ବି ଡେଗି ପାରବୁ ଭାଇ? ପାପି। ପାପି। ମୁଇଁ ନି ହେବାର ତାହେଲେ ପାପି। ହେନ୍ତା ନାଇଁ ସେ ମାମୁଁ ଗୋ। ଆଗୋ ପିଲା, ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ରା ଅକ୍ଷର ଗୋଟି ଭୂଷଣ୍ଡର କାକ ଜାଣିଥିଲା ସବୁ ଜ୍ଞାନ। ଆଚ୍ଛା, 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 ଆଚ୍ଛା। ସେ ଭୂଷଣ୍ଡର କାକ କିଛି ଜ୍ଞାନ ଜାଣିଥିଲା ବୋଲି କରି, କିମ୍ବା ରାମ ନାମ, ରାମ ନାମ, ରାମ ନାମ ଶବ୍ଦକୁ ଜପୁଥିଲା ବୋଲି କରି, ତେଣୁ କରି ମାମୁଁ ଗୋ, ସେ ଭୂଷଣ୍ଡର କାକ ରାମ ନାମ, ରାମ ନାମ ଶବ୍ଦକୁ ଜପୁଥିଲା ବୋଲି କରି କାଣା ହେଇଛେ ଜାନିଛ? କେନ୍ତା ହେଲା? କହି ଦଉଛି, ଆର୍ ଜପୁଥିଲା ବୋଲି କରି, ଜପୁଥିଲା ବୋଲି କରି, ଏ ମା ଜପୁଥିଲା ବୋଲି କରି, ହେଲା ଜନମ ଗୋ, ହେଲା ଜନମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ହେଲେ ନନି ଲୋ, ହେଲେ ଇଟା ଗୁଟେ କଥା ଗଲା। ମୁଇଁ ଦିନେ କାଣା କରି କରି ସେ ରାଧା ନାମକୁ ପାଇଛେ ଜାନିଛ? କାଣା କରିକି ପାଇଥିଲ ଲୋ? କହେମି ବୋଲେ କାଁ କରବ ଲୋ ବନି, ମୋର୍ ଦୁଃଖର କଥା। ହେତେ ଦେଲେ ମତେ କାନ୍ଦ କାନ୍ଦ ବାଗିର୍ ଲାଗ୍ସି ଜାନିଛ କି? ସତେ କାଁ? ହେଲେ ନନି ଲୋ, ମାମୁଁକୁ ମୁଇଁ କହି ଦଉଛେଁ, ଦିନେ କାଣା ହେଇଛେ ଜାନିଛ? ଆର୍ ବିଷ୍ଣୁଙ୍କର ସେବା କଲି ଗୋ। ରାଧା ନାମକୁ ପାଇଲି। ବିଷ୍ଣୁଙ୍କର ସେବା କଲି ଗୋ। ଏ ରାଧା ନାମକୁ ପାଇଲି। ମାମୁଁ ଗୋ, ତେଣୁ କରି ଗୋ ପିଲା, କାଣା ହେଇଛେ ଜାନିଛ? ନିଦା ବିଷ୍ଣୁଙ୍କର ଯେଉଁ ମୁଇଁ ଜନନୀ ହୋଇଲି, ରାଧା ବୋଲି କରିବି ତେଣୁ ମୁଇଁ ମୋର ନାମକୁ ପାଇଲି ଗୋ ପିଲା। ସେ ନିଦା ବିଷ୍ଣୁ ଭଗବାନଙ୍କର ଆଡୁ। ହେଲେ ମାମୁଁ ଗୋ, ଇଟା କେନ୍ ପୁରାଣରେ ପ୍ରମାଣ ଅଛେ ଜାନିଛ ଗୋ ପିଲା? କହିଲ ଯେ, ଆର୍ ବ୍ରହ୍ମ ବୈବର୍ତ୍ତ ପୁରାଣୁ, ବ୍ରହ୍ମ ବୈବର୍ତ୍ତ ପୁରାଣୁ, ଲେଖେ ବିପିନ ଗୋ, ଲେଖେ ବିପିନ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ହେଲେ ମାମୁଁ ଘରକୁ କହ ଯେ ନି ଛାଡ଼ବେ ଇହାଦେ ହେଲା ବେଲେ। ମାମୁଁ ଗୋ, ତମେ କେନ୍ତା ମୋର୍ ବୋଉ ଘରକୁ ନା ପଚରା ଯେ ନା କହିଦେଲେ। ହେଲେ ଆମେ ପୁନେ ଚରଣ ଆମେ ଯିମୁ ନା ଗୋ। ମୁଇଁ ନାଇଁ ଛାଡ଼ବାଟା ଛାଡ଼ତି। ହଁ ଗୋ। ହଁ। କାଁ କରବୁ ରେ ମା, मेरा गाड़ी में ସେଟା नहीं है। ସେଟା ନାଇଁ ବୋଲେ କାଣା? ତେଲ ନାଇଁ ହେ। ଓରେ, ତେଲ ଗିରି ନା ମାରେ। ହେନ୍ତା ତେଲ ନାଇଁ ପକାବା। ମୋଟା ସେ ପାୱାର ତେଲ। ହଗୋ, ତମର ଗାଡ଼ି ଥିନେ ନାଇଁ ଛାଡ଼, ତମର ରିକ୍ସା ଥି ହେଲେ ଗାଡ଼ି ନାଇଁ ଛାଡ଼ ନାଇଁ କି? ରିକ୍ସାରେ ନାଇଁ ଛାଡ଼ବାଟା ଛାଡ଼ତି। ହଁ। ତାର ସେଟା ନାଇଁ ନ। କାଣା ନାଇଁ ନ? କେ ଆଗଟି କି ପଛଟା? ଆଗାଡ଼ିଆଟା ହେଇଥିଲେ ରେଗଡ଼ି ରୁଗଡ଼ା କରି ନେଇଥିତି। ପଛାଡ଼ିଆଟା 1 ଲିଟର ଚାପି ଦେମି ବୋଲେ ପାରେକେ ଫଡ଼ ଫାଡ଼। ହେନ୍ତା ନାଇଁ ସେ, ମାମୁଁ ଗୋ, ବୋଲେ ନାଇଁ, ନାଇଁ ଛାଡ଼। ନାଇଁ ହେଇପାରେ ମା। ଘରକେ ଯେ ମନ ଗୋ ପିଲା, ଇ ଅନ୍ଧାର ରାତିକେ ଦେଖିକରି କେନ୍ତା ଯେ ବଡ଼ା ଡର ଲାଗୁଛେ, ତମେ ଜାନିଛ କି ନାଇଁ? ଡରୁଛେ। କାଣାକେ ଡରୁଛେ ଜାନିଛ? କାଣାକେ ଡରୁଛେ ଯେ ନାଇଁ ଜାନବାର? ମାମୁଁ ଗୋ, ନାଇଁ ଛାଡ଼ବ ବୋଇଲେ ତମକୁ ଦହି ମୁହିଁ କରି ପେଟେ ଖାବାକେ ଦେମୁ ଗୋ ପିଲା। ନାଇଁ ଖୋ। ନାଇଁ, ମୁଇଁ ହେନ୍ତାଟା ନାଇଁ ଖାଇବାର ମାମୁଁ। ବୋଲେ ନାଇଁ, ନାଇଁ ଛାଡ଼। ସତ୍ୟ ଗୋ ମାମୁଁ। ଏ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା। ମାମୁଁ ଗୋ, ତମେ ଗୁଟେ ମୋର୍ ମାମୁଁ, ଆର୍ ଇଟା ବି ମୋର୍ ଗୁଟେ ମାମୁଁ ବସିଛନ୍, ଜାନିଛ କି ନାଇଁ, ଯେ କି ମୋର୍ ଗୁରୁ। ହେଁ? ଜାନିଛ ତ? ହେଥିଲାଗି ତାକର୍ କ୍ୟାସେଟ୍‌ରଟା ପଦେଇ ଦେମା। ମାମୁଁ ଗୋ, ଆଗୋ ପିଲା, କିଶୋର ମହାଲ ବୋଲେ ସାରା ପଶ୍ଚିମ ଓଡ଼ିଶାରେ ଚଞ୍ଚଳ ସୃଷ୍ଟି କରିଛନ୍, ଜାନିଛ କି ନାଇଁ? ଚନ୍ଦ୍ରସେନା ଭୂମିକାରେ ସେମାନେ ଅଭିନୟ କରସନ୍। ନାଲ ନନି, ହେଥିଲାଗି ମୁଇଁ ତମକୁ କହୁଛେ, ପିଲାକୁ ନେଇ ଛାଡ଼ ନାଇଁ ଦି। ଛାଡ଼ବାଟା ଛାଡ଼ବି, ଆମରଟା। ସତେ, ଏ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା। ଏ କେତେ କରୁଥିସ ମା ଝୁଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। ମାମୁଁ ଗୋ, ହେନ୍ତା ନେଇ ଛାଡ଼ବ, ସତ୍ୟ ଗୋ ମାମୁଁ। ଏ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା। ଏ କେତେ କରୁଥିସ ମା ଝୁଲା। କାଁ ହେସି କା? ତମର ନିନିକେ ବେମାର କେମନେ ଧଇଲାନ? କାଁ ବେମାର? ଇ ହାପରିଆ ବେମାର। ଯେନ୍ ଦିନ ଗୋ ମାମୁଁ ଇଟା ଶୀତଳ ଷଷ୍ଠୀ ହେଲା, ହେଦିନୁ ଧଇଲାନ। ଶୀତଳ ଷଷ୍ଠୀଟା ଦେଖିକିରି। ସମ୍ବଲପୁର ଯାଇଥିଲି କିନି, ହେନଟା ଦେଖିକିରି ଆସିଛି, ହେନ୍ତିରେ ମତେ ହେନ୍ତା ଲାଗୁଛି। ଏଛେନ୍ ମତେ ଦେଇଥିଲେ ନା ଖୁସିରେ। ଆର୍ କାଣା ଥିଲେ ମୋର୍ ଜୀବନ ପଲାନ କରି ଦେଇଥିଲା। ହେନ୍ତା ନାଇଁ ସେ ମାମୁଁ ଗୋ। ଏ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା। ଏ କେତେ କରୁଥିସ ମା ଝୁଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା। ଏ ଟିକେ ଶୁନ ତ, ଟିକେ ମାନ ତ, ପଦେ ବୁଝ ତ ମୋର୍ କଥା। ଏ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା। ମୋର ମନେ। ମୋର ମନେ ମୁଇଁ କାଣା ଭାବମି ରେ ମା, ମୁଇଁ ତୁମ ପଟେ ଟିକେ ଶୁଇମି କାଁ ବୋଲଛେଁ। ଶୁଇମି କାଁ ବୋଇଲେ ହେବା କାଁ ମାମୁଁ ଗୋ? ହଁ। ଆଜି ଆମର କାମ କରବାର ପଡ଼ିଛେ, ଅସୁବିଧାରେ ପଡ଼ିଛେ ବୋଲେ ତମକୁ ମାମୁଁ ମଲା ଲୋକ କହୁଛୁ। କାଲକେ ଯଦି ତୁମର କାମ କରବାର ଯଦି ହେନ୍ତା ପଡ଼ବା ବୋଇଲେ ପଲା ରୁହା ରୁହି। ଆମେ ହେଲେ ନାଇଁ ଯାଉଁ କାଁ ଦୁଇ ନନ୍ଦ ଭାଉଜ? ଆମର ଇ ଗାଁର ମାଝି ମାନେ ଦେଖା ମତେ ଖିସି। ପଲା ରୁହା ରୁହି ସଙ୍ଗେ କାଲା ଦେମି ପଇସା ବୋଲବୁ ରେ ବୁଆ। ହାତେକେ, କାଣେକେ, କାଣେକେ, ହାତେକେ, ହାତେକେ, ଇନା ଗୁଟେ, ସେନା ଗୁଟେ, ସେନା ଗୁଟେ, ଇନା ଗୁଟେ। ଜେର ତ, ମାମୁଁ ଗୋ, ତମେ ହେନ୍ତା ବୋଲୁଛ। ଆମର ନନୀ ଏନ୍ତା ରୁହା ରୁହି ସନ୍ ଯେ ଖେତୁଆରେ ଉଠି କରି ନାଇଁ ଆସନ୍। ଖେତେ ଶୁଇଥିସନ୍, ଜାନିଛ କି ନାଇଁ? ହେନ୍ତା ନାଇଁ ସେ ମାମୁଁ ଗୋ, ହେଲେ ଗୁଟେ କଥା, ଆର୍ କାଣା ତୁଇ ଭାବୁଛୁ ନାଇଁ ବୋଲୁଅଛୁ, କରୁଛୁ ଚାଖି ଚାହାନି। ଆର୍ ନେଇଥିଲା ଦିନେ ଖେତ ଉତି ବୁଲେ ତୋଠାନେ ଅଛେ ଲଗାନି। ଆର୍ କାଣା ତୁଇ ଭାବୁଛୁ ନାଇଁ ବୋଲୁଅଛୁ, କରୁଛୁ ଚାଖି ଚାହାନି। ଆର୍ ନେଇଥିଲେ ଦିନେ ଖେତ ଉତି ମୁରେ ତୋଠାନେ ଅଛେ ଲଗାନି। କଲି ବୟସ ମୋର ଛାତି ଧକ ଧକ, କଲି ବୟସ ମୋର ଛାତି ଧକ ଧକ, କଲି ବୟସ ଛାତି ଧକ ଧକ, ନାଇଁ ଚାଲି ପାରେ ପିଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା। କେତେ କରୁଥିସ ମା ଝୁଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଦୁନିଆ ପିଲା। ହେ ମାମୁଁ ଗୋ, ଯା ହେଲାନ, ହେଲାନ ଗୋ ପିଲା, ସମିଆ ହେଲାନ ଗୋ ପିଲା। ସମିଆ ହେଲାନ। ଆର୍ ବି ଅନେକ କଳାକାର ମାନେ ଆସିଛନ୍ ତାଙ୍କର କଳା ଦେଖାବାର ଲାଗି। ହଁ, ଆର୍ ଆମର ନିନି ଦାଦା ବି ଆସିଥିବେ ନ, ହେଲେ ଆମେ ଘରକେ ଯାଉଛୁ। ନା, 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 ଚଲ ନ, ମୋର ଗେଲେ ମନି ଘରକେ ଯିମା ନ, ଘରକେ ଗଲେ କେତେ କାମ କରବାର ଅଛି ଜାନିଛ କି ନାଇଁ? ଘୁଡ଼ା କୁରେ ଥିଲେ ନାଇଁ ସେ, ଘରକେ ଗଲେ ଯମୁନାକେ ପାନି ନେଇ ଗଲେ ଜାନିଛ କି ନାଇଁ? ହେତିରେ ଘରକେ ଯିମା ନ ଚଲ। ହଇଲୋ ନନୀ, ପଲାମା ଯିମା ନ, ମାମୁଁ ଘର ତ ନାଇଁ ଛଣୁ ବୋଲୁଛନ୍। ହେତିରେ ଯିମା ନ, ସତେ ଲୋ ନନୀ, ଆର୍ ଚାଲ୍ ଚାଲ୍ ଯିମା ନ ନନୀ। ଆର୍ ଚାଲ୍ ଚାଲ୍ ଯିମା ନ ନନୀ। ମୋର୍ ଗେହ୍ଲେ ବନି, ଚାଲ୍ ଚାଲ୍ ଯିମା ଲୋ ନନୀ। ମାମୁଁ ଗୋ, ଘରକେ ଗଲେ କେନ୍ତା କରମୁ ଜାନିଛ ଗୋ ପିଲା? ଏ ଗଲେ ଯମୁନାକେ ଯିମା ପାନି ଲୋ, ହେଲେ ଚାଲ୍ ଚାଲ୍ ଯିମା ଲୋ। କେନ୍ କାମ କରବାଟେ କରବ ବୋଲେ ସାଙ୍ଗେ ସାଙ୍ଗେ ମୁହଁକେ ଫୁଲେଇ ଦଉଛ ନା। ମା ଗୋ, ପାନି ବୋଲେ ମୁଇଁ ନାଇଁ ବୁହି ପାରେ ଭାଇ। କାଁ ହେଲା? ମୋର୍ ଅଣ୍ଟା ଦରଜ ହେସି ଲୋ। କେ ବୋଲୁଲ? ଦିନେ ମୁଇଁ ଯମୁନାକେ ପାନି ଯାଇଥିଲି ଆର୍ ମୋର୍ ପା ଫିସଲି ଗଲା। ଫିସଲି ଗଲା? ହଁ ଗୋ, ସଡି ଗଲା। ଏ, ସଡି ଗଲା। ହଁ। ଯେ କେନ୍ତା ଲାଗୁଛେ? ହିଟି ପଡଲି ଯେ ଅପରେସନ ହେଇଯେ ତାର ଟିଚ୍ ଖୁଲି ଯିବା ବୋଲୁଛେ। ଏ ମା, ଦେଖି ଚାହିଁ ଯିବୁ, ଦେଖି ଚାହିଁ, କେତେବେଲେ ଖୁଲି ଖୁଲା ହେଇଗଲା ବୋଲେ ଭାସି ଯିବାଟା। ସତେ, ମାମୁଁ ଗୋ, ହେତିରେ ମୁଇଁ କହୁଛି ଗୋ ପିଲା ଗୋ। ଜାନିଛ କି ନାଇଁ? ଆ ଚାଲ୍ ଚାଲ୍ ଯିମା ଲୋ ନନୀ। ଆ ଚାଲ୍ ଚାଲ୍ ଯିମା ଲୋ ନନୀ, ମୋର୍ ଗେହ୍ଲେ ରାନୀ, ଚାଲ୍ ଚାଲ୍ ଯିମା ଲୋ ନନୀ। ଆ ଚାଲ୍ ଚାଲ୍ ଯିମା ଲୋ ନନୀ, ମୋର୍ ଗେହ୍ଲେ ରାନୀ, ଚାଲ୍ ଚାଲ୍ ଯିମା ଲୋ ନନୀ। ଗୋରେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନୀ। ଗୋରେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନୀ। ସୁଖେ ଥିଲା ବେଲେ ସବେ ଲୋକ ବାକ, ସୁଖେ ଥିଲା ବେଲେ ସବେ ଲୋକ ବାକ, ସବେ ଲୋକ ବାକ, ସବେ ଲୋକ ବାକ। ହେଲେ ମାମୁଁ ଗୋ, ହେଲେ ଗୁଟେ କଥା, ଏ ଦୁଃଖ ପଡ଼େଲେ ନାଇଁ ପାରନ୍ ଚିନି ଲୋ, ଚାଲ୍ ଚାଲ୍ ଯିମା ଲୋ ନନୀ। ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ଲୋ ନନି, ମୋର ଗେହ୍ଲେ ରାନୀ, ଚାଲ୍ ଚାଲ୍ ଯିମା ଲୋ ନନି।